ମୁଇଁ ଦର୍ଶନ କରି ପକାଲି ନ, ଆଉ ଟିକା ବି ଲଗେଇ ପକାଲି। ଚଲୋ, ଆପଣମାନକେ ମେନ୍ ଦ୍ୱାରଟା ଦେଖଉଛେଁ। ଜୁହାର ସୁନ୍ଦରଗଡ଼। ତ ଏଇଠି ମୁଇଁ ରେଡ଼ି ସେଡ଼ି ହେଇକିନା ବାହାରି ଯାଇଥିଲି ନ ମନ୍ଦିର ଯିବାର୍ ଲାଗି। ଆଉ ଇନେ ୱେଟ୍ କରିଥିଲୁ ଆମେ ଅଟୋକେ। ଆଉ ଚଲୁନ୍, ଅଟୋ ଆସ୍ଲା ବାଦ ଆପଣମାନକେ ମୁଇଁ ଦେଖଉଛେଁ। ତ ଫାଇନାଲି ଆମେ ଅଟୋତେ ବସି ଯାଇଥିଲୁ ନ, ଆମେ ବାହାରି ଯାଇଥିଲୁ ମନ୍ଦିର ଯିବାର୍ ଲାଗି। ତ ଚଲୁନ୍, ଏନେ ପହଞ୍ଚିକେ ଆପଣମାନକେ ମୁଇଁ ଦେଖାବି। ଫାଇନାଲି ପହଞ୍ଚି ଗଲି, ଆଉ ୱେଟ୍ ନି ହେବାର୍, ଯାଉଁ ଦର୍ଶନ ହିଁ କର୍ମା। ମୁଇଁ ଦର୍ଶନ କରି ପକାଲି ନ, ଆଉ ଟିକା ବି ଲଗେଇ ପକାଲି। ଚଲୋ, ଆପଣମାନକେ ମେନ୍ ଦ୍ୱାରଟା ଦେଖଉଛେଁ। ମୋର୍ ଭିଡ଼ିଓ ଅଛି। ଆର୍ ଦେଖି, ଆର୍ ଏତ୍କି ଭିଡ଼୍ ନି ନା, ବାକି ଅଲଗା ଦିନେ ବହୁତ ଭିଡ଼୍ ଥିସି, ଆଜ୍ ଟିକେ କମ୍ ଭିଡ଼୍ ଅଛେ ଫିର୍ ବି ଦେଖ। ତ ଚାଲୁନ୍ ଫିର୍ ଆଗେ ଦେଖଉଛେଁ ଆପଣମାନକେ। ମନ୍ଦିର ଆସ୍ବ, ଫଟୋ ନି ଘିଚିବ, ହେନ୍ତା ତ କେବେ ହେଇ ନି ପାରେ। ତ ଏଇନେ ଆମେ ଫଟୋ ଫୁଟି ସବୁ ଘିଚି ସାରିଥିଲୁ ନ, ଆମକେ ଯିବା ଥିଲା ଏଖେନ୍ ରୁମ୍। ତ ଚାଲୁନ୍, ରୁମ୍ ପହଞ୍ଚିକି ଆପଣମାନକେ ଦେଖଉଛେଁ। ଏଇଟା ତ ମୁଇଁ କାଣା କାଣା କହୁଛେଁ, ମୁଇଁ ଖୁଦ୍ ନି ଜାନି। ତ ଚାଲୁନ୍, ରୁମ୍ ପହଞ୍ଚିକି ଆପଣମାନକେ ମୁଇଁ ଦେଖାବି। ତ ଏଇଟା ଆମେ ରୁମ୍ ପଲେଇ ଆସିଥିଲୁ ନ ସିଧା ମନ୍ଦିର୍ ନୁ। ଆଉ ଏଖେନ୍ ଯିବା ଥିଲା ଆମକେ ବିଚ୍, ବାକି ମୁଇଁ ଫୋନ୍ ନି ନିଏ ତ ଭିଡ଼ିଓ ହିଁ କାଣା ବନାବି? ତ ଏଇଟା ସନ୍ଧ୍ୟାରେ ଫିର୍ ବାହାରିଥିଲୁ ଆମେ ଆରତି ଦେଖି ଯିବାର୍ ଲାଗି। ଆଉ କେନେ ହଉଛେ ଆରତି, ଚଲୋ ଆପଣମାନକେ ଦେଖଉଛେଁ। ତ ଇଟା ଆମେ ଆରତି ଦେଖି ସାରଲା ବାଦ ପଲେଇ ଆସ୍ଲୁ ଇନେ ପେଷ୍ଟ୍ରି ଖାଇ କାଜେ। ଆଉ ଆରତି କେନ୍ତା ଲାଗଲା ଆପଣମାନେ କମେଣ୍ଟରେ ମତେ ବତାବେ। ମତେ ତ ବହୁତ ଭଲ୍ ଲାଗଲା। ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଥିଲି, ଏତ୍କି ଥର ପୁରୀ ଆସ୍ଲା ବାଦ ବି ମୁଇଁ ଇଟା ପହେଲା ଦେଖିଥିଲି। ତ ଚାଲୁନ୍ ଏଖେନ୍ ଯିମା ରୁମ୍। ତ ଆଜି ଲାଗି ଏତ୍କି। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ like, comment, share and subscribe. Tata.